ନା ଗାଇସ୍, କିଛି ସେଫ୍ଟି ନି ନ। ଧରି ନିଅ, ଯଦି ଟିକେ ନାସା ବାସା ହେଇଛେ ଆର୍ କି ଯଦି ଆସିଛେ ବୋଲେ କି ଗଲା ନା, ଗୁଟେ ବାରେ ପଲେଇ ଯିବା ତଲକେ। ହେଲୋ, ହାଇ, ଜୁହାର, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଯେନ୍ତା କି ଆଜିର ଭ୍ଲଗ୍ଟା କରବାର ଟାଇମ୍ ଏକା ନି ପାନେ, କାଁଥି ବୋଇଲେ ଯିମି ମିଶନ ଠାନକେ, ତାମାନେ ସକ୍ସେସ୍ ହେବା କି ନି ହେବା ନି, ଆଉ ତାପରେ ଯେ ଭ୍ଲଗ୍ ଷ୍ଟାର୍ଟିଂ କରିବନି। ତ ଗାଇସ୍, ଆମେ ଫାଇନାଲି ଯେନ୍ତା କି ଗୁଟେ ଟ୍ରାଭେଲର ଲାଗି ବାହାରି ଗଲୁନ, ସେଟା ବହୁତ ଇଣ୍ଟରେଷ୍ଟିଂ ହେବା। ଭ୍ଲଗ୍ ଏଣ୍ଡ ତକ୍ ବନି ରହବ ବୋଇଲେ ସବୁ ଜାନି ପାରବ। ତ ଗାଇସ୍, ଆମେ ଯେନ୍ତା କି ଆସି ସାରିଲୁନ ସେ ଜାଗାକେ, ତ ମୁଇଁ ନା କିଛି ଟାଇମ୍ ୱେଷ୍ଟ ନି କର। ତ ଗଲା ରାସ୍ତାରେ ଗୁଟେ ମନ୍ଦିରଟେ ପଡଲା, ଧବଲେଶ୍ୱର ମନ୍ଦିର। ତ ଗାଇସ୍, ଚାଲ ଧବଲେଶ୍ୱର ବାବାର ଦର୍ଶନ ଟିକେ କରିନେମା, ତାପରେ ଯିମା। ତ ଆମେ ସିଧା ଆଇଛେ ତିନିଟା ଭାଇ। ତ ବାଇକଟା ଦେଖ ଇନେ ରହିଲା, ଆଉ ଭାଇମାନେ ଦେଖ ସେନ। ବେଶ ଭାଇମାନେ ଏଇଟା ଦେଖିନିଅ, ଆଉ ତାପରେ ଦେଖିନିଅ ହେଟା ଯେନ୍ତା ପାଇଲଟ ଭାଇ, ଆଉ ତାପରେ ମୁଇଁ। ମାନେ ଏଟା ଇଏ ତିନିଟା ଏବେ ଯିବାର ଅଛି ମନ୍ଦିରକେ, ଧବଲେଶ୍ୱର ମନ୍ଦିର। ତ ଗାଇସ୍, ମନ୍ଦିରକେ ତ ଏଖା ଆସିଗଲୁନ, ମନ୍ଦିର ଭିତରକେ ଆଉ ଏବେ ବୁଲୁଛୁ ମସ୍ତ। ତ ଗାଇସ୍, ଇଆଡ଼େ ମନ୍ଦିର ପଛଆଡ଼େ ଗୁଟେ ବନ୍ଧଟେ ଅଛି, ମସ୍ତ ଦିଶୁଛେ। ତ ଗାଇସ୍, ଏଟା ଦେଖିନିଅ, ଆସିଲୁନ ମନ୍ଦିର। ହଁ, ଦେଖ ମନ୍ଦିର ଆଉ ସେଟା ଗେଟ୍, ଗେଟ୍ର ପଛଆଡ଼େ ଏଟା ପଲେଇ ଆସିଲୁନ। ଆଉ ଏବେ ମନ୍ଦିର ବସେ, କାରଣ ମନ୍ଦିର ମାନେ ସବୁ ବନ୍ଦ ଅଛି, ଦର୍ଶନ ଦର୍ଶନ ତ ନାଇଁ କରୁନ। କାଁ କର୍ମା, ଦର୍ଶନ କର୍ମା ବୋଲି ଭାବୁଥିନି, ଲେକିନ୍ ନାଇଁ ହୁଏ। କଇଁ ଫୁଲ କି ପଦ୍ମ ଫୁଲ? ପଦ୍ମ ଫୁଲ ଦେଖିନେ ଗାଇସ୍, କେତନି କେତେ ପୁରା ବନ୍ଦ ଗୋଲ ଅଛି, ଗୋଲ ଟିକେ ଚାରଖୁଟା ଟାଇପ୍ର ଗୋଲ ଅଛି, ମସ୍ତ ଅଛି। ତ ଗାଇସ୍, ଯେହେତୁ ମନ୍ଦିରଟା ବନିଛେ, ଦର୍ଶନ ତ ହେଇଗଲାନ ବୋଲି ଭାବିନିଅ। ତ ଗାଇସ୍, ଏବେ ଚାଲ ଯିମା ଗୁଟେ ଘାଟିଟେ ଚଢ଼ମା। ତ ଗାଇସ୍, ବହୁତ ଇଣ୍ଟରେଷ୍ଟିଂ ହେବା। ତ ଇନ ଟାଇମ୍ ୱେଷ୍ଟ ନାଇଁ କରୁନ, କାହିଁକି ଟାଇମ୍ ବେଶୀ ଓଭର ହେଇଗଲାନ। ତ ଆସୁନ, ଆସୁନ, ଆମେ ତ ବହୁତ ଲେଟ୍କେ ବାହାରିନୁ ନା, ଏବେ ଟାଇମ୍ ହେଇଗଲାନ, ବହୁତ ଟାଇମ୍ ହେଇଗଲାନ, 3 ବାଜିଗଲାନ, ତ ଆମକୁ ରାତ ବି ହେଇଯିବା। ତ ଆମେ କିଛି ଟାଇମ୍ ୱେଷ୍ଟ ନାଇଁ କରୁ, ଆଉ ଗାଇସ୍, ଚାଲ ଯିମା ସିଧା ଆମର ଜର୍ଣ୍ଣି, ମାନେ ଯେନ୍ତା କି ଟ୍ରାଭେଲ୍। ଗାଇସ୍, ଏଇଟା ହଉଛେ ଦେଖିନିଅ, ସେଟା କି ସିଦ୍ଧେଶ୍ୱର ବାବା ମନ୍ଦିର ଦେଖିନିଅ, ଦେଖ, ଶ୍ରୀ ଶ୍ରୀ ସିଦ୍ଧେଶ୍ୱର ମୋହନଗିରି। ତ ଏବେ ଅଛୁ ମୋହନଗିରି ଠାନେ। ତ ଗାଇସ୍, ବୁଲି ତ ସାନୁନ, ତ ଚାଲ ଯିମା, ବାଇକ୍ ଅଛି ସିଧର, ନାଇଁ, ନାଇଁ, ଉଧର, ଉଧର। ତ ଗାଇସ୍, ଯିବାଟା ଆମେ ଗୁଟେ ଖତରନାକ ରାସ୍ତାରେ ଯାଉଛୁ, କାଣା ବୋଇଲେ ଘାଟି ଚଢ଼ମୁ ନା, ତ ସେଥିଲାଗି ଜଙ୍ଗଲ, ଆଉ ଇଆଡ଼େ ଦେଖିଲେ ତ ଅରଣ୍ୟ ଜଙ୍ଗଲ ଦେଖିନିଅ। ହଁ, ଦେଖ ପୁରାପୁରି ଅରଣ୍ୟ ଜଙ୍ଗଲ ପୁରାପୁରି, କେତେ କେତେ ଡେଙ୍ଗ ତାର ହିସାବ ନାଇଁ। ହଉଥିବା ନା, ଏଇଟା ଦେଖିନିଅ ଜଙ୍ଗଲ ବୋଲି। ଇଆଡ଼େ ଗାଇସ୍, ତଲକେ ଦେଖିନିଅ, କେତେ ଗାର, କେତେ ଉପରେ ଦେଖ ରାସ୍ତା, ଦେଖିନିଅ, ତଲକେ ଦେଖିନିଅ। ତଲକେ ଦେଖିନିଅ ଗାଇସ୍, ପୁରା ଗଛ ଆର୍ କାହିଁ କାହିଁ ତଲ ହେଇଗଲା ନା। ଆଉ ଦେଖିନିଅ, ପୁରା ଆଗକେ ଦେଖ, ପୁରା ଘାଟି ପଡ଼ିছে, ଘାଟି। ଗାଡ଼ି ଉଠବାର ନାଇଁ। କେତେ 3 ନମ୍ବର ନା ବେଶୀ ନାଇଁ? ହଁ, 2 ନମ୍ବର, 3 ନମ୍ବର, 2 ନମ୍ବର, 3 ନମ୍ବର ନା ଗାଇସ୍, ଜ୍ୟାଦା ବି ଜୋର ଚାଲି ନାଇଁ ପାରବା, ଦେଖିନିଅ ତଲ। କେତେ ତଲ ଖାଲି ପୁରାପୁରି ଦେଖିନିଅ। ଆର୍ ତଲ କେତେ, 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 ଆର୍ ତଲ। ତଲେ ଝରନ ଅଛେ ଗାଇସ୍, ତଲେ ନଦୀଟେ ଅଛେ ତଲେ। ରାସ୍ତା ତ ଦେଖିନିଅ ଗାଇସ୍। ୟାର ପୁରା ଡଙ୍ଗର ଟିପିକେ ଚଢ଼ି ଅଛି। ପୁରା ଡଙ୍ଗର ଟିପିଆ ଦେଖିନିଅ, ପୁରା ଡଙ୍ଗର ଟିପିଆ। ତ ଗାଇସ୍, ରାସ୍ତା ମାନେ ତ ଯେନ୍ତାଟା ଅଛି ଦେଖିନିଅ। ଦେଖ, 2 ନମ୍ବର ବି ଉଡ଼ିଲା, ଦେଖ ରୋଡ ଦେଖ, ହଁ ଦେଖ ରୋଡ। ଏ ବାଟେ କି ନାଇଁ ଦିନୁ? ଆରେ ୟାର, ଦେଖ, ଦେଖ। ସେ କିଏ ନା ଏଇଟା? ହଁ ଦେଖ ରୋଡ। ଓ ଭାଇ, 2 ନମ୍ବର ବି ନିଜ୍ କାମ ଦେବାର, ରୋଡ ଦେଖ କେତେ ତଲ ହେଇଗଲା ଦେଖ। ପୁରା ଖାଟିଆ ଅଛି ରୋଡ। କାକା, ଏଇନୁ ଗଡ଼ଗଡ଼େଇ ଦେଲେ। ଆରେ ମାଙ୍କଡ଼, ମାଙ୍କଡ଼, ମାଙ୍କଡ଼। ମାଙ୍କଡ଼, ମାଙ୍କଡ଼। ଓଏ, ଏ ହେ। No, no. କାଣା ଏଇଟା? ତ ଗାଇସ୍, କାଣା ଏଇଟା? ମୁଇଁ କନଫ୍ୟୁଜ ହେଇଗଲି ନ। କେନ୍ତା କେନ୍ତା ଦେଖ ଏଟା ରୋଡ। କେନ୍ତା କେନ୍ତା ଏଟା ଚଢ଼ବାର ପଡୁଛେ ଦେଖି। ଖତରାଟା। ଭିତରେ ଗଲା ବେଲକେ ଖାଲି ଟାଟ ବନ୍ଦ କଲେ ପଲେଇ ଯିବା ନ। ଡଙ୍ଗର ଉପରେ ଅଛେ ତାଲି, ଆଉ ଇନୁ ଯିମୁ ବେକ୍ କରମୁ, ଇଆଡ଼େ ଦେଖିନିଅ ରୋଡ। ହଁ ଦେଖ ରୋଡ। ଏଟା ଗୁଟେ ରୋଡ, ଇଟା ଏବେ ଯାଉଛୁ, ଆର୍ ଗୁଟେ ଅଛି, ଦେଖ ଉପରକେ, ଦେଖ ପଥର ପଡ଼ିଛେ। ଏବେ ଇଟା ଯିମା ଉପରକେ, ଦେଖ, ଏବେ ବେକ୍ ହେଲା ଜଷ୍ଟ। ତ ଗାଇସ୍, ଏନ୍ତା ଏନ୍ତା ରାସ୍ତା ମୁଇଁ ମୋର୍ ଲାଇଫରେ ଫାର୍ଷ୍ଟ ଟାଇମ୍ ଦେଖୁଛେଁ, କେବେ ନାଇଁ ଆସି ଘାଟି ପରେ ବୁଆ। ଦେଖ ଉପରକେ ଦେଖ। ଦେଖ ଉପରକେ ଗଲା, ଦେଖ ରୋଡ। ରୋଡ ସାମନା ତଲକେ ଗଲା। स्वराज कभी झुकेगा नहीं। ଓ ମାଇ ଗଡ୍, ଦେଖିନିଅ ଗାଇସ୍, ଯାଉଛୁ ନ। ଦେଖ ରୋଡ। ରୋଡ ଦେଖ ଗାଇସ୍, କେତେ ତଲେ। ଗଲା। ଗଲା। 100 ଫୁଟ, 3 ଫୁଟ, ଆର୍ କାଇଁକି 3 ଫୁଟ କେ। ଦେଖ ଗାଇସ୍, ରୋଡ। ଇଆଡ଼େ ଉପରକେ ଗୁଟେ ରୋଡ। ଇଆଡ଼େ ଆନା, ଇଆଡ଼େ ଗୁଟେ ରୋଡ। ଓ ମାଇ ଗଡ୍। କନଫ୍ୟୁଜ ଗାଇସ୍, ପୁରାପୁରି କନଫ୍ୟୁଜ ହେଇଯିବ। ରାସ୍ତା କେନ୍ତା ବନେଇଛେ ବାବ, ରାସ୍ତା କେନ୍ତା? 1 ନମ୍ବର, 2 ନମ୍ବର, 2 ନମ୍ବର ବି ନି ପଡ଼ବାର୍। ଦେଖିନି ଏଟା କେନ୍ତା ରାସ୍ତା ଏଟା ଯିବାର ପଡୁଛେ। ଓ ଭାଇ, ଫିର୍ ପଲାଲା ସେ ରୋଡ। ଇ ଦେଖ ଗାଇସ୍, ଇଟା ନାଇଁ କେ, ଆଉ ତାପରେ ଫିର୍ ପଲାଲା ଦେଖିନ ତଲକେ ରୋଡ। ବସ୍ ଚାଲେ ତ ମରିଯିବ ଏଇଟା। ତଲକେ ଦେଖିନ, ଆ ଦେଖ, ପୁରେ 2 ଫୁଟ, 3 ଫୁଟ, 4 ଫୁଟ ହେଲା ଗାଇସ୍, ଇଟାର ସାଙ୍ଗେ ଚାରଟା ରୋଡ ହେଲା ତଲକେ ଖାଲି ହେନ୍ତା ହେନ୍ତା କରି, ହେନ୍ତା ହେନ୍ତା କରି ଚଢିଯିବ। ଓ ମାଇ ଗଡ୍, ଆ ଦେଖ, ଇଆଡ଼େ ଆଗକେ ଅଛି କି ନି, ଆର୍ ନାଇଁ ନ। ସରିଗଲା ଗାଇସ୍। ଗାଇସ୍, ଏବେ ଖାଲି ଉତରିବାର ଅଛି, ଦେଖିନ କେନ୍ତା ଉତରୁଛୁ। ସ୍ଲୋ କରି। ଘରେ ବସଲା। ଘାଟି ଦେଖିନ, ଘାଟି କେନ୍ତି ଘାଟି ଗଲା ନ ଗାଇସ୍, ଏଇଟା ଖାଲି ଉତରୁଛୁ। ଇଆଡ଼େ ବି ଦେଖି ଆର ଅଛି ଖାଲି ତଲ ଏ ବୁଆ। ଦିଶବାର ନିଜେ ତଲକେ। ତଲକେ ଆନି ଦିଶବାର ନ, ଇଆଡ଼େ ଦେଖିନ। 30 का गाना सुनने का, 30 का। ଆନି ଜାନ। ଇଟା ଏବେ ପାଇଗନୁ ଗୁଟେ ମସ୍ତ ଲୋକେସନ, ତ ଦେଖିନିଅ ଗାଇସ୍, ପୁରାପୁରି ଖତରା, ସୋ ବ୍ୟୁଟିଫୁଲ। ଓ ଭାଇ, କେନ୍ତା ଲାଗୁଛେ ଟିକେ କହ। सुकून का नाम सुना है क्या? ଓ ଭାଇ, ଇ ମାଗୋ, ମୁଡ କିନ୍ଦ୍ରେ ନେବା ରେ ବାବା। କେତେ ଗାଡ଼ି ଏଇନା ପେଲେ ଆନି ବାସେ ନା, ପଟ୍ଟ କରି ମରିଯିବୁ। ଇଆଡ଼େ ବି ଦେଖିନ ଗାଇସ୍, ଖତରା। ଢୁସକି ଗଲା ଗାଡ଼ି ବି ଯିବା। ଶୁନ ତ, ଶୁନ ତ। ଏ ରୋଡ ଢୁସକିଲା ବୋଲେ ଗଲା ରୋଡ। ଖତମ, ବାଏ ବାଏ ଟାଟା ହେଇଯିବା। ସେଟା ସେ କେନ୍ତା ବନେଇଥିବ? ରାସ୍ତା, ଇଟା ରାସ୍ତା ବନାବାଟା କେତେ ବରଷ ଲାଗିଥିବା? ଜଙ୍ଗଲ ପୁରା ମଝାରେ ଆନଛି। ହଁ, ଦେଖ ଗାଇସ୍, ହେଟା ରୋଡ ଦେଖିନିଅ। ହଁ, ଦେଖ, ହେଟା ଟିକେ ଖାଲି ଦିଶେ ଦେବା ଥିବା ହେଟା। ତ ଗାଇସ୍, ସେଟା ଖାଲି ଦିଶେ, ହେନକେ ଇଟା ଯିବାର ରୋଡ। ତ ଗାଇସ୍, ଦେଖିନିଅ, ଟିକେ ଟିକେ ଡିଫରେନ୍ସ ଇନେ, ମାନେ କିଛି ସେଫ୍ଟି ବି ନାଇନ। ଯଦି ବି ଗାଡ଼ି ଟିକେ ବାଇ ଚାନ୍ସ ଟିକେ ଖାଲି ଜଷ୍ଟ ଗାଇସ୍, ଯଦି ବର୍ଷା ମାସେ ତ ଆଇବାର ନାଇଁ ନ ହେନ୍ତାରେ ବି। ବର୍ଷା ମାସେ ଇଟା ଯଦି ଆଲା ବୋଲେ ନି ଗଲା ସ୍ୱାହା। ଆଉ ଗାଇସ୍, ରାସ୍ତା ତ ହେଇଛେ, ଭଲ୍ ଲାଗୁଛେ, ଲେକିନ୍ ଏସିନ୍ ଆଲା ବେଲକେ ଖାଲି ଉତରେ ନ। ଲେକିନ୍ ଇନେ ଗାଇସ୍, କିଛି ସେଫ୍ଟି ନାଇନ। ଧରି ନିଅ, ଯଦି ଟିକେ ନାସା ବାସା ହେଇଛେ ଆର୍ କି ଯଦି ଆସିଛେ ବୋଲେ କି ଗଲା ନା, ଗୁଟେ ବାରେ ପଲେଇ ଯିବା ତଲକେ। ତ ଗାଇସ୍, ଖତରା ଜାଗାରେ ଗୁଟେ ଅଟକିଥିନୁ। ତ ଗାଇସ୍, ଦେଖିନି, ପଥର ପଡଲା, ଟିକେ ଛାଲା ବାଇକରେ ପଡିଥିଲା ନା, ଏଇ ବାଟ କିନା ପଡଲା। ତ ଗାଇସ୍, କାଣା ଅଛି ମୁଇଁ ବୋଲେ ଜାନି ନି ପାରବା। ପୁରା ରେସ୍ ପୁରା ଦୌଡ଼ିଲା ଆର୍ ଫଟଫଟା କିନା ପଡଲା, ଦେଖିନ। କସମ ସେ ଗାଇସ୍, ଠକବାନି, ପୁରା ଏବେ ଜଷ୍ଟ ପଥର ତଇଲ ଦେଖିନ, ସବୁ କାବା କାବା ହଉଛନ୍, ସବୁ ଦେଖୁଛୁ। ଉପରକେ କାଣା ଯେ କିଏ ଜାନଛି। ଆର୍ ଦେଖିନ ଗାଇସ୍, ପଥର। ତ ରୋଡ ଭଟାକ ଦେଇଦେ, କିଏ ଏଟା ଆକ୍ସିଡେଣ୍ଟ ବି ହେବା। କାଣା ଯେ ପୁରା ରେସ୍ ହେନୁ ପୁରା ପଥର ପଡଲା। ଫଟଫଟ କଲା ର ହେନୁ। ଯୋଉ ଯୋଉ ପଲୋ ପଲୋ, ହାଁ? କାଇଛି? ବାଘ? କାଇଛି? ସତେ ବାଘ? ଅଟକିଲା କେ ଦେଖିନ, ପିରି ସେ କାନା, ଏ ବ୍ରୋ। ଆର ଫଟକଲା। ଓ, ଦେଖ, ଦେଖ। ଆର ଦେଖ, ଏନେ ତୁମ ବଦଲା ମାକଡ଼। ଲୋକ ରାସ୍ତା ଦେଖିନ ଗାଇସ୍, କେନ୍ତା ରାସ୍ତା, ପୁରା ଖଣ୍ଡ ତର ଧରେ, ଆ ଦେଖ ଉପରକେ ଜଙ୍ଗଲ। ଆ ଦେଖିନ ଏଟା ରାସ୍ତା, କେନ୍ତା କେନ୍ତା ରାସ୍ତା ଖାଲି। ଏଟା ଦେଖ, ଆରେ ମାକଡ଼, ମାକଡ଼, ଏଟା ବିତକା ତ ଲୋକେ। ଦେଖ ତ, ତୋର ଦିଲ ଧକ ଧକ କରୁଛି କି ନି? ପୁରା ଧଡ଼କ ଧଡ଼ା। ଆ ଦେଖ କେନ୍ତା ଫିକିଲା ଦେଖ। ପତରା, ଓ ମାଇ ଗଡ୍। ଆରେ ଚହଲ, ଚହଲ, ଚହଲ। ଆ ଦେଖ, ଦେଖ, ଦେଖ। ଜମ୍ପ ମାରଲା, ଜମ୍ପ। ଓ ମାଇ ଗଡ୍। ଆଉ ଗୁଟେ। ଆଉ ନାଇଁ ନା, ମାକଡ଼ ଖତମ। କେତେ ଗାର୍ଡ ଦେଖିନ ଗାଇସ୍, କେତନି କେତେ ଗାର୍ଡ। ଓ ମାଇ ଗଡ୍। ଆଉ ଗାଡ଼ି ମାନେ ତ ଏନେ ଯାଉଛେ ଗାଇସ୍, କେନ୍ତା ଗାଡ଼ି ମାନେ ଦେଖିନ। କେନ୍ତା ଯାଉଛେ ଯେ କେଜାନେ ବାବୁ, ଗାଡ଼ି ମାନେ ପହଲା ଅଛେ, ଫାର୍ଷ୍ଟ ଟାଇମ୍ ନା ରିଆକ୍ସନ ଟିକେ। ତ ଗାଇସ୍, ସୁକୁନ ତ ପୁରା ଖତରା ଲାଗୁଛେ, କାଏଁ ଥିଲୁ ଇଣ୍ଟରେଷ୍ଟିଂ ଦେଖିଲେ ନି, ରାସ୍ତା ଯେନ୍ ପ୍ରକାର ରାସ୍ତା ଯେ ନି ପୁରା ଦେଖି ପୁରା ଦିଲ ଖୁଶ ହେଇଗଲା। ଶୁନା ହେବ। ସୁକୁନ ତ ପୁରା ଲାଗୁଛେ, ହେଲେ ବି ଡର ବି ଲାଗୁଛେ, କାଏଁ ଥିଲେ ଏଡ଼େ ପୁରା ଜଙ୍ଗଲ। ଦେଖୁଛ କି ନି? ଏ ତରେ, ତରେ। ଏଜିନ୍ ପଡଲା ଯେ କେନ୍ତା ଲାଗଲା ତୋତେ? ନାଇଁ, ନାଇଁ, ଏଜିନ୍ ପଡଲା ଯେ ତୋତେ କେନ୍ତା ଲାଗଲା କହନୁ? ଦିଲ ପୁରା ମୋର୍ ଇନକେ ପଲେଇ ଆଲା, ମୁଡ଼କି। ମୁଡ଼କି। ସୋ ଗାଇସ୍, ସେ ତ ଆସଲା କେ ପୁରା ବହୁତ ଖତରା ଲାଗୁଛେ, ବହୁତ ଇଣ୍ଟରେଷ୍ଟିଂ। ଆଉ କାର୍ ଟି ଆଲା ନା, ଇଆଡ଼େ ବଲଦ ମାନେ ଶିଖି ଦେଲେ ନା, ବଲଦ ମାନେ ଶିଖି ଦେଲେ। ଘାଟି କାଣା ଦେଖ ଗାଇସ୍, ଘାଟି ଦେଖ, ଘାଟି। କେନ୍ତା ତରେ ତରେ ହାଡୁ କରି ହେନ୍ତା ଉତରି ଉତରି କରି ଆଇଛନ୍, ହାଡୁ କରି ହେନ୍ତା ଉତରି ଉତରି। ହେଟା ସେ ଟାୱାର ଗୁଟା ଯେନ୍ଟା ଗାଁ ଥିଲା, ଟାୱାର ଗୁଟା କମ୍ କମ୍ ଦିଶଛେ। ତ ଗାଇସ୍, ଆର୍ ଗୁଟେ ପଲେଇ ଆସନୁ ଗୁଟେ ଅଲଗା ଲୋକେସନ। ତ ଇନୁ ଦେଖିନ, ଇନୁ କିଛି ଜଙ୍ଗଲ ଏନ୍ତା। ଆଉ ଇନେ ତ ସେଥିନୁ ଆର୍ ଯୋଉ ବଡ଼ ଘାଟି ଅଛି ପୁରା ଦେଖିନ ଉପର ତ। ଆର୍ ବଡ଼ ଇଆଡ଼େ ପୁରା ଛାଡ଼, ଇଆଡ଼େ ଉତରେ ଦେଖିନ କେତନି କେତେ। ଆଉ ଆଗକେ ଅଛି ତାହେଲେ ଘାଟି, ଆଉ ଗାଡ଼ିଟା ହେଲା ସାଇଡରେ। ଦେଖିନ ଦୁଇ ଲୋକ ଏନେ ଚାଲଲେ ଏବେ। ସିଧା ଦେଖବା ଲାଗି ନଜାରାଟା। ତ ଚାଲ, ମୁଇଁ ବି ଟିକେ ଚଢ଼ି ଦେଖସି ନଜାରା। ଏ ମା, ମୁଡ୍ କିନ୍ଦରେ ଯାଇ ତଲକେ ଦେଖିଲା। ଦେଖ କେନ୍ତା ଜାଗା। ଏନେ ପିକନିକ୍ କରବା ଲାଗି ବଡ଼ ମଜା ଯେ ପ୍ଲେନ୍ ଅଛେ ଜାଗା। ହଁ, ଦେଖିନିଅ। ଇନେ ତ ଉତରେ ଦେଲେ ଚଢ଼ି ଏକା ନି ହୁଏ। ଟୋଟାଲି ଚଢ଼ି ନି ହୁଏ ଇନେ ପୁରା ଦେଖିନିଅ। ଡାଇରେକ୍ଟ ପୁରା ଘାଟା ଅଛି। ଏ ଜଙ୍ଗଲ ତାପରେ ସିଆଡ଼େ ଦେଖିନିଅ ପୁରା କୁହୁଡ଼ି ଦିଶଛେ। ଟୋଟାଲି ନାଇଁ ଦିଶବାର ଗାଇସ୍, ଟୋଟାଲି ନାଇଁ ଦିଶବାର। ତ ଗାଇସ୍, ଆର୍ମି ବିଲାଚି। ଦେଖିନିଅ ଗାଇସ୍, ଆର୍ମି କ୍ୟାମ୍ପ। ଏନ୍ତା ଦେଖାଯାଉଛି ଆର୍ମି କ୍ୟାମ୍ପ। ତ ଗାଇସ୍, ଆମେ ହିଆଡ଼ୁ ନୁ ଆସିକରି ଇଆଡ଼େ ଆମେ ରଙ୍ଗ ରୋଡରେ ପଲେଇ ଯାଇଥିନୁ। ତ ଇଆଡ଼ୁ ଫିରଲା ମୁଡ଼ା ଆମେ ଏବେ ଇଆଡ଼େ ଯାଉଛୁ ସିଧା ଠିକ୍ ରାସ୍ତା। ତ ଚାଲିମା କାଣା। ସୋ ଗାଇସ୍, ଯେନ୍ତା କି ଏବେ ଆମେ ଗୁଟେ ଖତରନାକ ସିନ୍ କେ ଆଇଛୁ, ଯେନ୍ତା କି ଆମର ଖଡ଼ଗ ନଦୀ ଏ। ତ ଖଡ଼ଗ ନଦୀ ଏବେ ବହୁତ ଉପରକେ, ପୁରା ବହୁତ, ବହୁତ, ବହୁତ ଉପରକେ, ମିନିମମ୍ କେତେ, 30 କିଲୋମିଟର ପୁରା ପ୍ଲସ୍ ହେଇଯିବା ଆମର ଗାଁରୁ ପୁରା, ଆମର ଗାଁରୁ ଖଡ଼ଗ ନଦୀ ଧରଲେ 30 କିଲୋମିଟର, 30 କିଲୋମିଟର, ହଁ, 70-80 କିଲୋମିଟର ହେବା ଆମର ଗାଁରୁ ପୁରା ଖଡ଼ଗ ନଦୀରେ ଧରଲେ, ଆର୍ ହେତେ ଉପରେ ଅଛେ। ଆଉ ଗାଇସ୍, ସେ ଖଡ଼ଗ ନଦୀରେ ଏକା ଅଛେ, ଆମର ଗାଁ ଖଡ଼ଗ ନଦୀ, ଏଇଟା ଯେନ୍ତା କି ସେ ଖଡ଼ଗ ନଦୀ ଦେଖିନ। ଦେଖିନ, ହଁ, ଦେଖ, ଟାୱାର କୁଟା ଟିକେ ଅଛେ, ଆଉ ଖଡ଼ଗ ଦେଖିନ ଗାଇସ୍, ପାଏନ୍ ପୁରା ଏନେ ବି ଜୁଇଛେ ତାଲି। ତ ମାନେ ଆମର ଖଡ଼ଗ ନଦୀ ଏଥର ନି ଶୁଖେନ, ବହୁତ ପାଏନ୍। କିନ୍ତୁ ଗାଇସ୍, ପୁରା ବହୁତ ଖତରା ଅଛେ, ମୁଇଁ ତମକୁ ଦେଖେଇ ଦେଉଛେ, ବହୁତ ଖତରା। गई पानी में छपक छपक। मछली गई पानी में छपक छपक। Oh my God! ଆଜି ବୁଲିଛନ୍, କୁର୍ତ୍ତା କୁର୍ତ୍ତା ଲାଗୁଛେ। ବୁଲିଆ ଲାଗେ କୁର୍ତ୍ତା କୁର୍ତ୍ତା, ପୁରା ଫୁଲ୍ କୁର୍ତ୍ତା। ନା ତ ପୁରା ମସ୍ତ ଦିଶଛେ, ଲେକିନ୍ ଜ୍ୟାଦା ଡେଙ୍ଗ ନାଇଁ ନା, କମ୍ ଡେଙ୍ଗ ଅଛେ। ଆର୍ ତଲକେ ଦେଖିନା ଖାଲି ପଥର ଏକା ପଥର, ଖଡ଼ଗ ନଦୀ ଖାଲି ପଥର ନ। ଆର୍ ଉପରେ ଟିକେ ସିନ୍ ଦେଖବା ବୋଲେ ତ ପୁରା ଖତରା ଦେଖିନା ସୂର୍ଯ୍ୟ। ଆର୍ କେତେ ଟାଇମ୍ ଗଲେ ବେଲ୍ ବୁଡବା ଗାଇସ୍, ଆର୍ ଡଙ୍ଗର ଆର୍ ଚଢ଼ବାର ଅଛି ତାହେଲେ ପରେ କଚା ରାସ୍ତା ପଡବା ପୁରା ଆଗକେ। ତ ଗାଇସ୍, ଗଲା ରାସ୍ତାରେ ତ ବହୁତ ରିଟର୍ନ କନୁ, ଆଉ ଆସଲା ବାଟେ ଏଟା ମିଲଲା ଖଜୁର ତାଡ଼ି। ଆଉ ଦେଖ ବି ଅଛି, ଦେଖ ଏଟା ଗୋଟେ ଭାଇ ଧରିଛେ, ଆଉ ତଟା ଦେଖ ରେ, ତଟା ଦେଖା, ଦେଖ ଭାଇ। ତ ଇନା ଆଲା ରାସ୍ତାରେ ମିଲଲୁ, ଏନ୍ତି ଇନା ଗଛ, ଖଜୁର ତାଡ଼ି ଗଛ, ତ ଇନା କଟା ହଉଥିଲା, ତ ଇନା ଚାଲିଥିଲା ବିଚାରଟା, ତ ଏଟା ଏବେ ପିଉଛୁ ଆମେ। ତ ଇଆଡ଼େ ଭାଇ ଗାଇସ୍ କହିମି ବୋଲେ ସଲବ ଗଛ, ତ କହିମି ବୋଲେ କାଣା ଆଗକେ କହିମି। ତ ଗାଇସ୍ ଦେଖିନ, ଇନୁ ଯେନ୍ତା କି ଇନୁ ରସଟା କଢ଼ା ଯାଇଥିଲା, ତ ଆମେ ପିଉଥିନୁ। ତ ଗାଇସ୍, ଇନୁ ଲାଙ୍ଗୁଏଜଟା ଖାଇବା ଲାଗା ସଲବ ଗଛ ପରେ ତାର୍ ନା। ତ ଚାલો ଗାଇସ୍ ଯିମା, ଆଉ ଆଗକେ ଚାଲ, ଆଗକେ କହିମି। ତ ଗାଇସ୍ ଦେଖ, ଆମର ପାଇଲଟ ଭାଇଟା ଚଲଉଛେ, ଆଉ ରାସ୍ତା ଗାଇସ୍ ଯେନ୍ତା ଅଛି ଦେଖେ ବି ନି ହେବାର, କାଏଁ ଇଆଡ଼େ ଅରଣ୍ୟ ଜଙ୍ଗଲ, ଆଉ ରାସ୍ତା ଗୁଟେ ଦେଖିନ କେନ୍ତା ରାସ୍ତା ଗୁଟେ ପାଇନୁ, କେଡ଼େ କେଡ଼େ ବୋଲ୍ଡିଜର ଇନ ପଡ଼ିଛେ ରାସ୍ତା ଦେଖିନ ଗାଇସ୍, କେନ୍ତା କେନ୍ତା ବାଟୁ ନେବାର ପଡୁଛେ ଦେଖିନ, କେନ୍ତା ଚଲଉଛେ ଯେ ପାଇଲଟ ଭାଇକେ ଜଣା। ତ ଗାଇସ୍, ରାସ୍ତାଟା କିଛି ଏନ୍ତା ଦେଖିନ, ପୁରା ଅରଣ୍ୟ ଜଙ୍ଗଲ ଆଉ କଚା ରାସ୍ତା ବାଟେ ଯିବାକେ ପଡୁଛେ। ଆଉ ଗାଇସ୍ ଦେଖିନ ଭାଇମାନେ, ଦେଖ କେନ୍ତା ରାସ୍ତା ଦେଖିନ, ଏଟା ରାସ୍ତା ଦେଖିନ ଗାଇସ୍, ପୁରା। ପୁରା ଖାଲ ଢିପ, ପୁରା ପୁରି ଖାଲ ଢିପ ଦେଖିନିଅ। ହଁ, ଦେଖିନିଅ। ଡ୍ରାଇଭର ଲାଇସେନ୍ସ ବି ଫେଲ୍ ହେଇଯିବା ପୁରା ଗାଇସ୍, ପୁରା ମୁଣ୍ଡ ଖରାପ। ନାଇଁ, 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 ମତେ ରଖ ମଝିରେ। ଗାଇସ୍, କାଇଁ ନଇଁ ବାଟେ ଯେ ମତେ ବି ଜଣା ନାଇଁ, ଦେଖିନିଅ କେନ୍ତା କେନ୍ତା ରାସ୍ତାରେ ଆବାକେ ପଡୁଛେ। ଆର୍ ଡବଲ ଟ୍ରିପଲ କେତେ ଭଲ୍ ପଲେଇ ଯିବା, ଚେଙ୍ଗ ପକେଟ ପୁରା ପଲେଇ ଯିବା। ପୁରା ଖତରା ଯେ ଜାଗା, ଏନ୍ତା ଏନ୍ତା ଜାଗା ମୁଇଁ କେବେ ନି ବୁଲା, ପୁରା ଲାଇଫର ଫାର୍ଷ୍ଟ ଟାଇମ୍, ପୁରା ପୁରି ଫାର୍ଷ୍ଟ ଟାଇମ୍ ଗାଇସ୍। ଇ ଜାଗା ବୁଲିଛେ ମାନେ ଜଙ୍ଗଲ, ଇ ଘାଟି ଇଟା, ଆଉ ଅରଣ୍ୟ ଜଙ୍ଗଲ। ହେଟା ଖାଲି ପଥର ନ, ପୁରା ପଥର। ଡୁଲି କି କାଣା ଅଛେ ସିଆଡ଼େ, ଡୁଲି ଭଲିଆ ଏନ୍ତା ନ ଅଛେ। ଆଉ ତାପରେ ପଥର ଚିପ୍ ବନ୍ଧା ଅଛେ, ଦେଖିନ ପୁରା ଚିପ୍। କେତେ ଡେଙ୍ଗ ଖାଲି ଗାଇସ୍। ଇନୁ କମ୍ ଦିଶୁଛେ, ଲେକିନ୍ ହେଟା ମିନିମମ୍ 15ରୁ 20 ଫୁଟ ହେଇଯିବା ଉଚା। ଆଉ ଗାଇସ୍, ସେଟା ପୁରା ଦେଖିନ, ଏଟା ଖଡ଼ଙ୍ଗ ନଈ, ଆମେ ଖଡ଼ଙ୍ଗ ନଈ ତଲେ ତଲେ ଯାଉଛୁ, ଇଆଡ଼ୁ କରି ଏବେ ଉତରିଥିନୁ, ତ ଇଆଡ଼ୁ କରି ଖଡ଼ଙ୍ଗ ନଈ ତଲେ ତଲେ ଯାଉଛୁ, କେତେବେଲେ ମରିବୁ କେ ଜାନଛେ, ଚଲୋ। ତ ଗାଇସ୍, ରାସ୍ତା ତ ଖତରାଟା ପାଇନୁ, ଇନେ ପୁରା ବାଘ ଆଇଲେ ବେଟିନ୍ ଲାଗି କିଛି ସୋନି ପ, ଆଉ ଗଲା, ଚେଙ୍ଗ ପୁରା କଟକଟ ହେଇଗଲା। ଆଉ ଏବେ ଏଟା ଗାଡ଼ି ଦେଖ ପୁରା ପେଲେ ପେଲେ ନିଆ ପଡୁଛି। ତ ଗାଇସ୍, ଆଲା ବେଲକେ ନ ଆସିଛୁ, ଲେକିନ୍ କେନ୍ତା କେନ୍ତା ଜାଗା ମାନେ ଡେଗବାକେ ପଡୁଛି, ଏଟା ଦେଖିନା, ଏବେ ଗୁଟେ ଜୋରଟେ ଡେଗବାର ପଡଲା। ଇଆଡ଼େ ଯେନ୍ତା କି ବୋଟ ପିନ୍ଧିକିନା ଆରାମସେ ଆସି ହଉଛେ। ଭାଇ, ମୁଣ୍ଡ ଖରାପ। ରାସ୍ତା କେନ୍ତା କେନ୍ତା ଦେଖିଲେ ତ ପାଗଲ ହେଇଯିବ, ବେହୋସ ହେଇଯିବ, ଦେଖିନ, କେନ୍ତା କେନ୍ତା ରାସ୍ତା ଦେଖିନ। ଗଲା ଉଡ଼ାଲା। କେନ୍ତା ରାସ୍ତା ଖଡ଼ଙ୍ଗ ନଈ ଦେଖିନ ଗାଇସ୍, କେଡ଼େ ଛୁଆ ହେଇଗଲାନ, ବେଶୀ ଆର୍ ବଡ଼ ନାଇନ। ଟିକେ ନ ପୁରା ଅଛି। ତାହେଲେ ଚାଲ ଉପରକେ। ତ ଗାଇସ୍, ଏନ୍ତା କିଛି ଅଦୃଶ୍ୟମାନ ଜିନିଷ ମୁଇଁ ଦେଖିମି ବୋଲି ତ ଭାବିନି, ଏନ୍ତା କିଛି ଜାଗା। ତ ଗାଇସ୍, କାଁ ହେଲା ଯେ କି ବୋଲେ ନିଆ, ଯେନ୍ତା କି ଆମର ଖଡ଼ଙ୍ଗ ନଦୀ ଦେଖିଥିଲ ତମେ, ତ ଖଡ଼ଙ୍ଗ ନଦୀ ଗାଇସ୍, ଆମର ହେନେ କେନ୍ତା କେଦ୍ରି କେତେ ବଡ଼ ଅଛେ। ତ ଗାଇସ୍, ଚଢ଼ି ଚଢ଼ି ଆମେ ଜଙ୍ଗଲ ପୁରା ବହୁତ ଉପରକେ ଚଢ଼ି ଆନିନ, ସେଟା ଯେନ୍ତା କି ଆନିନ ଖଡ଼ଙ୍ଗ ନଦୀ। ତ ଗାଇସ୍, ଖଡ଼ଙ୍ଗ ନଦୀ ଏଡ଼େ ଛୋଟିଆ ହେବା ମୁଇଁ ଭାବିନି, ଉପରକେ ଯେତେ ଆସିଲେ ସେତେ ଛୋଟିଆ ହେଇତେ ଯାଇଛେ। ଆଉ ଆଗେ ତ ଛୋଟିଆ ଛୋଟିଆ ନାଲ ମାନେ କାଁ କାଣା ମାନେ ମିଶିତେ ଯାଇଛେ। ଆଉ ଗାଇସ୍, ଏନା ଏବେ ଗାଡ଼ି ଡେଗାନ ବହୁତ ଖତରନାକ। ଏକରେ ଚେନ୍ ପ୍ଲେଟ୍ ବି ସରିଗଲାନ। ମୁଇଁ ତ ଏଇଟା ଦେଖିନି ଖଡ଼ଙ୍ଗ ନଦୀ ମାତ୍ର କେଡ଼େ ଛୋଟିଆଟା। ତ ଦେଖିନି ଏଇଟା କେତେ ମାତ୍ର ଏଡ଼େ ଜାଗା ନ, ଏଇଟା ଏଡ଼େ ଛୋଟିଆ ଜାଗା। ଆଉ ଭାଇ ମାନେ ଯେନେ ପାର୍ କରି ସାରିଲେନ, ମୁଇଁ ଖାଲି ପାର୍ କରବାର ବାକି ଅଛି। ତ ମୁଇଁ ପାର୍ କରି ନେସି ସେନ୍କେ, ତମକୁ ମୁଇଁ ଦେଖଉଛେଁ। ତ ପାର୍ଟା କରି ନେନି, ଲେକିନ୍ ଯୋ କେନ୍ତା ରାସ୍ତା, ଇଆଡ଼େ ପୁରା ଛୋଟିଆଟା, ପୁରା ଏଡ଼େ ଛୋଟିଆଟା। ଆଉ ଏନେ ଜଣେ ଟେଲେ ତେଲ୍ ପୁରା ଚଢ଼େଇଛନ୍ ଗାଡ଼ି ଉପରକେ। ରାସ୍ତା ଦେଖୁଛ ତ କେନ୍ତାଟା ଯେ, ପୁରା ପୁରି ଖତରା ରାସ୍ତା। ଖତରା ଲୋକ ଗ୍ୟାସ୍ ଘାଟି ଜଡ଼ି ଜଡ଼ି ପଲା ଯେ ଚଢ଼ବାଲେ ଦେଖିନ କେନ୍ତା ଗାଡ଼ି ଗୁଟେ ପାଇନ। ତ ଗାଇସ୍, ଯେହେତୁ କାହିଁ ବୋଲେ ରାସ୍ତା ଯେନ୍ ବରର ଘାଟି ଅଛେ, ଚଢ଼ି ବି ନି ହେଲା, ତ ସେଥିଲାଗି କାହିଁକି ଆଇଛୁ। ତ ଇନେ ଗାଡ଼ି ରହବା, ଇନେ ଗାଡ଼ି ରହବା, ଇନେ ରହବା। ତ ଗାଇସ୍, ଦେଖିନ ଆଗକେ ପୁରା ଯିବା, ଏଇଟା ଗୁଟେ ଗାଡ଼ି ନେ ରୋଡ କାମ ଚାଲୁଥିଲା ନା, ଗାଡ଼ିଟା ତଲେ ଥିଲା, ତ ସେଥିଲାଗି ଆମେ ବସିକିନା ସିଧା ଚଢ଼ିଛୁ ଆମେ ଦୁଇ ଭାଇ। ଆଉ ଯେନ୍ତା କି ଆମର ଛାପ ଧର ଭାଇ ଗାଡ଼ି ଧରିକିନା, ହଁ ଦେଖ, ଗାଡ଼ି ଧରିକିନା ଗଲା, ଆଉ ଏନ୍ତା ଗାଡ଼ିରେ ଆମେ ବସିକିନା ଯାଉଛୁ। ସୋ ଗାଇସ୍, ଯେନ୍ତା କି ପିଛୁଆଟା ଜଲେଇ ଗଲା ନ ଗାଡ଼ି ବସି ବସି, ଆଉ ଗାଇସ୍, ଚଲା ବେଲେ ତ ଖତରା ଖତରା ଘାଟି ଚଢ଼ନୁ, ଲେକିନ୍ ଏବେ କେସା ଆମେ ଉତରି ଆନୁ ଗୁଟେ ମସ୍ତିନା ଜାଗାକେ, ତ ଉତରୁଥୁନୁ ଏବେ, ଆଉ ଆମେ ଉତରି ତ ସାରିନୁ ନ। ତ ଗାଇସ୍, ଦେଖ କେନ୍ତା କେନ୍ତା ଘାଟି, ପୁରା ପାଗଲ ହେଇଯିବ ଘାଟି ଦେଖ, ଆଉ କେତେ ନି କେତେ ଡ୍ୟାମ୍। ଆଉ ଗାଇସ୍, ସତ୍ କଥା କହିବି ବୋଲେ ନିକେ, ମୁଇଁ ମୋର୍ ଲାଇଫରେ କେବେ ଏତେ ଷ୍ଟ୍ରଗଲ୍ ନି କରିଥି, ଆଜି ଏତେ ଷ୍ଟ୍ରଗଲ୍ ହେଇଗଲା ନା ଯେ। ଗାଇସ୍, ସେତେବେଲେ ଦେଖ, ପୁରାପୁରି ମିନିମମ୍ ଅଧା ଘଣ୍ଟା ପ୍ଲସ୍ ହେବା, ମାନେ ଘଣ୍ଟେ ପାଖେ ପଛେ ହେବା, ମାନେ କମ୍ ନି ହୁଏ। ଗାଇସ୍, କହିବି ନି ହବା, ଘାଟି ଚଢ଼ି ଚଢ଼ି ଯେନ୍ ପ୍ରକାର ଚଢ଼ୁଛୁ ଘାଟି ଯେନ୍ ଚଢ଼ି ଚଢ଼ି ପୁରା ଝାଲ ପୁରା କପାଲେ ଝାଲ ଦେଇଛେ ଗାଇସ୍, ଥଣ୍ଡା ମାସେ। ଇନେ ବି ଯେନ୍ ପ୍ରକାର ଥଣ୍ଡା ଲାଗୁଛେ, କହିଲେ ନି ସରେ, ପୁରା ବହୁତ ଥଣ୍ଡା ଲାଗୁଛେ। ଆର୍ ଥଣ୍ଡା ଲାଗୁଛେ, ଫିର୍ ଭି ଦେଖିନେ ପୁରା ଝାଲ ଦେଇ ଦଉଛେ। ଆଜ୍ ଚଢ଼ୁଛୁ, ଚଢ଼ୁଛୁ, ଘାଟି ପୁରା କାହିଁ କାହିଁ ତଲକେ ଅଛେ ତାଲି। ଆଉ ଦେଖ, ଇଆଡ଼େ ଆହୁରି ଅଛେ ତାଲି। ପୁରା ଜ୍ଞାନ ହେଇଗଲାନ। ପୁରା ଗୁଟେ ମୁଣ୍ଡ ଖରାପ ଗାଇସ୍, ପୁରା କେନ୍ତା ଲାଗି ଗଲାନ ପୁରା। ହୁ, ହୁ, ହୁ। କଥା ବି କହି ନି ହବାର୍। ଆଉ ଗାଇସ୍, ଖାଇବାଟା କହି ବୋଲେ ନି, ଥରେ ନା ଖାଇଥିନୁ। ତ କାମ କୁମା କରିଗନୁ, କାମ କୁମା କରିକିନା ଆସିନା ଖାନା ପିନା କରନୁ। ଆମେ ବେଲା ବେଲାକେ 12 ବଜେ ଆମେ ବାହାରିଥିନୁ। ଆଉ ବାହାରି କରି ସେନ ଆଲାକେ ଇନେ ଏଖା ରାତ ହେଇଗଲାନ ଗାଇସ୍। ସେତେବେଲେ ଦେଖିନ ତମକୁ ଦେଖଉଛେଁ, ନଈ ଡେଗଲା ମୁଡ଼ ଆର୍ କାହିଁ କାହିଁ ଇନେ ଏଖା ରାତ ହେଇଗଲାନ ଦେଖିନ। ଆଉ ବେଶୀ ବି ଟାଇମ୍ ନାଇଁ ଦେଖ, ସୂର୍ଯ୍ୟ ଏଖା ନାଇଁ ଦେଖିନ କେନେ। ତ ଇନେ ଏଖା ରାତ ହେଇଯିବା। ଓ ମାଇ ଗଡ୍। ଆଉ ଟିକେ ନ ଦେଖ, ଚଢ଼ବାକେ ଆସନ୍ ନା ଦେଖ ଭାଇ। ଭାଇଟା ହେନେ ଅଛେ। ଆଉ ଟିକେ ଗାଇସ୍, ତ ଚାଲ ଚଢ଼ିନୁ ନହେଲେ ଖାଇଲେ ଯେ କାଁ କାଣା ଭୋକ ପୁଡ଼ିଗଲାନ ମରିବା ବେଲନି। କରି କରି ଆମେ ସିଧା ପଲେଇ ଆସିଲୁ ଆମର ବ୍ଲକକେ, କଣ୍ଟାମାଲ ବ୍ଲକ। ତ ଏଇଟା ଦେଖିନ ବ୍ଲକ ଠାନେ ଆମେ ଅଛୁଁ, ମାନେ କଣ୍ଟାମାଲରେ ଅଛୁଁ। ଆଉ ଗାଇସ୍, ଏନିକା ଲାଗି ଏବେ ଖାନା ପିନା ଟିକେ କରିନେନ, ଆଉ ଇଆଡ଼ୁ ରିଟର୍ନ କରୁଛୁଁ। ତ ଗାଇସ୍, ବହୁତ ଦୂର ପୁରା, ଆଉ ମୁଇଁ ତ ପୁରା ଖତରା ଭିଡ଼ିଛେଁ, ଦେଖି ପାରୁଥିବ ମୋର ମାସ୍କ ଫାସ୍କ ପୁରା। ଇଆଡ଼େ ଦେଖିନ, ଇଆଡ଼େ ଗାଇସ୍, ଖତରା ମାସ୍କ। ଆଉ ଇଆଡ଼େ ଦେଖିନ ଏଇଟା ଆମର ପାଇଲଟ ଭାଇଟା ଏନ୍ତା କିଛି। ଜାଡ଼ର କଥା କାଣା କହେମା, ଆମେ କିଣିଲା 150 କିଲୋମିଟର କିଣିଥିମା। ଆର୍ ଇନେ ଫଙ୍କସନ୍ଟେ ହଉଛେ ନା, ସେନେ ସାଉଣ୍ଡ ହଉଛେ, କିଛି ଶୋଭା ନି ଦେବା। ତ ଗାଇସ୍, ନାଇଟ୍ ତ ହେଇଗଲା ନା, ବେଶୀ ନି କିଛି କହୁନା, ତ ଚାଲ ଯିମା ଘରେ।